ହ୍ୟାଲୋ ଦୋସ୍ତମାନେ, ମୁଇଁ ଅମ୍ବୁଜ୍ ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଚାଲ ଶିଖ୍ମା କେ। ତ ପିଲେ, ଇତାର ଆଘର ଭିଡିଓରେ ଆମେ ଡିସ୍କସ୍ କନା କାଣା ଯେ ଯଦି ଗୁଟେ ବଡି ସେ ଗୁଟେ ଜାଗାରୁ ଆର୍ ଗୁଟେ ଜାଗାକେ ତାର୍ ପୋଜିସନ୍ ଚେଞ୍ଜ କରୁଛେ, ଆଉ ସେ ପୋଜିସନ୍ ଚେଞ୍ଜ କରବାର୍ ଲାଗି ଯଦି ତାହାକେ କିଛି ଟାଇମ୍ ଲାଗୁଛେ, ତାହେଲେ ଆମେ କାଣା କହେମା ଯେ ସେ ବଡିଟା ମୋସନରେ ଅଛେ। ତ କାଣା ଆମେ ଇନୁ କହିପାରମା ଯେ ଯଦି ଦୁଇଟା ଅଲଗା ଅଲଗା ବଡି ମୋସନ ପରଫର୍ମ କରୁଛନ୍, ତାହେଲେ କାଣା ଆମେ କହିପାରମା ଯେ କେନ୍ ବଡିଟା ବେଶୀ ଫାଷ୍ଟ ମୋସନ ପରଫର୍ମ କରୁଛେ ଆଉ କେନ୍ ବଡିଟା ଟିକେ ସ୍ଲୋ ମୋସନ ପରଫର୍ମ କରୁଛେ? ଆଉ ଯଦି ଆମେ ଦୁଇ କିମ୍ବା ଦୁଇରୁ ଅଧିକା ଅବଜେକ୍ଟକେ କମ୍ପେୟାର କର୍ମା ଯେ ସେମାନଙ୍କର ଭିତରୁ ଫାଷ୍ଟ ମୋସନ କିଏ ପରଫର୍ମ କରୁଛେ, ତ ସେଥିର୍ ଲାଗି ଆମକୁ କାଣା କରବାର୍କେ ପଡ଼ବା? ସେଥିର୍ ଲାଗି ଆମକୁ ସେ ବଡି କଭର କରିଥିବାର ଡିଷ୍ଟାନ୍ସ, କାଣା କହେନି, ସେ ବଡି ମୋସନ ପରଫର୍ମ କଲା ବେଲକେ କଭର କରିଥିବାର ଡିଷ୍ଟାନ୍ସକେ, ସେ ବଡିଟା ଇ ଡିଷ୍ଟାନ୍ସ କଭର କଲା ବେଲକେ ଯେନ୍ ଟାଇମ୍ ନେଇଥିଲା, ତାର୍ ସାଙ୍ଗେ ଆମେ ତାହାକେ ଡିଭାଇଡ କରବାର୍କେ ପଡ଼ବା। ଆଉ ଯେତେବେଲେ ଆମେ ଗୁଟେ ବଡି ମୋସନ ପରଫର୍ମ କଲା ବେଲକେ କଭର କରିଥିବା ଡିଷ୍ଟାନ୍ସକେ ସେ ନେଇଥିବା ଟାଇମ୍ ସାଙ୍ଗେ ଡିଭାଇଡ କରିଦେସୁଁ, ଇଟାକେ ଆମେ ରେଟ୍ ଅଫ୍ ମୋସନ ବା ଗୁଟେ ଟର୍ମ ଅଛେ ଯାହାକି ହଉଛେ କାଣା, ସ୍ପିଡ ବୋଲିକରି ଆମେ କହିଥିସୁଁ। ତ ପିଲେ, ଆମେ ସ୍ପିଡ ବେଲେ କହିପାରମା କାଣା? ସ୍ପିଡ ବେଲେ ଆମେ ଲେଖିପାରମା the distance covered by an object per unit time is called as speed। ବା ଯେତେବେଲେ ଗୁଟେ ବଡି ମୋସନ ପରଫର୍ମ କଲା ବେଲକେ ପର ୟୁନିଟ ଟାଇମରେ ସେ ଯେତେ ଡିଷ୍ଟାନ୍ସ କଭର କରିଥିସି, ସେଟାକେ ଆମେ ସ୍ପିଡ ବୋଲି କହେମା। ତ ଚାଲ ଗୁଟେ ଏକ୍ଜାମ୍ପଲ ଦେଖମା। ମନେ କର ତମେ ଏବେ ତମର ଜର୍ଣ୍ଣି ଷ୍ଟାର୍ଟ କଲ କେନୁ? ବରଗଡ଼ରୁ। ଧର ତମେ ବରଗଡ଼ରୁ ବଲାଙ୍ଗୀରକେ ଆସୁଛ। ଆଉ ଇ ବରଗଡ଼ ଆଉ ବଲାଙ୍ଗୀର ଭିତରେ ଡିଷ୍ଟାନ୍ସ ହଉଛେ ମନେ କର 60 କିଲୋମିଟର। ଆଉ ଯେତେବେଲେ ତୁମେ ବରଗଡ଼ରୁ ବଲାଙ୍ଗୀରକେ ମୁଭ୍ କଲ, ସେତେବେଲେ ତମକୁ କାଣା 2 ଘଣ୍ଟା ସମୟ ଲାଗଲା। ତାହେଲେ ତୁମର ରେଟ୍ ଅଫ୍ ମୋସନ ବା ସ୍ପିଡ କେତେ ଥିଲା? ସ୍ପିଡ ମାନେ ହଉଛେ କାଣା? Distance covered by the time taken ବା 2 ଆୱାର। ତାହେଲେ ତମେ ଇନ କହିପାରବ କାଣା? Speed equal to 60 kilometer divided by 2 hour equal to 30 kilometer per hour। କିନ୍ତୁ ପିଲେ ଦେଖ, ଯଦି ତମେ ବରଗଡ଼ରୁ ବଲାଙ୍ଗୀର ଆସଲା ବେଲକେ ତୁମର ସ୍ପିଡଟା ଚେଞ୍ଜ କଲ, ବା ଧର ଯଦି ବରଗଡ଼ ଆଉ ବଲାଙ୍ଗୀର ଭିତରେ ଆଉ ଗୁଟେ ସହର ଆସି କାଣା, ମନେ କର ଲୋଇସିଙ୍ଘା। ଆଉ ମନେ କର ବରଗଡ଼ ଆଉ ଲୋଇସିଙ୍ଘା ଭିତରେ ଡିଷ୍ଟାନ୍ସ ହଉଛେ କେତେ? 40 କିଲୋମିଟର। ଆଉ ଲୋଇସିଙ୍ଘା ଆଉ ବଲାଙ୍ଗୀର ଭିତରେ ଡିଷ୍ଟାନ୍ସ ହଉଛେ କେତେ? 20 କିଲୋମିଟର। ଆରେ ଇନ୍ the mean time ତୁମେ କାଣା କଲ? ଯେତେବେଲେ ତୁମେ ବରଗଡ଼ରୁ ଲୋଇସିଙ୍ଘାକେ ଆସଲ, ସେତେବେଲେ ତମକୁ କେତେ? 2 ଘଣ୍ଟା ସମୟ ଲାଗଲା। ଆଉ ଯେତେବେଲେ ତୁମେ ଲୋଇସିଙ୍ଘାରୁ ବଲାଙ୍ଗୀରକେ ଗଲ, ତମକୁ କାଣା 1 ଘଣ୍ଟା ସମୟ ଲାଗଲା। ତ ଇ କେସ୍ରେ କାଣା କରବ ଦେଖ, ସେହି ସେମ୍ ଫର୍ମୁଲା ଏକା ହେବା। ଇ କେସ୍ରେ ତୁମେ କରିପାରବ କାଣା? Speed equal to total distance cover, ମାନେ କାଣା? 40 kilometer plus 20 kilometer divided by total time taken, ମାନେ କାଣା? 2 ପ୍ଲସ୍ 3, ସରି, 2 ପ୍ଲସ୍ 1। କାଣା ମୁଇଁ କହେନି କାଣା, ଏନ୍ତା କେସ୍ରେ ଯେନ୍ ଜାଗାରେ ଯଦି ଗୁଟେ ଟୋଟାଲ ଡିଷ୍ଟାନ୍ସ କଭର କଲା ଭିତରେ ଗୁଟେ ବଡିଟେ ଅଲଗା ଅଲଗା ଟାଇମ୍ ନଉଛେ, ସେ ଜାଗାରେ ବି ଆମେ କାଣା କର୍ମା? Total distance covered divided by total time taken। ଆଉ ଇ କେସ୍‌ରେ କାଣା ହେବା? ଠିକ୍ ସେନ୍ତା 60 plus 2 plus 1, 3, equal to 20 kilometer per hour। ଆଉ ପିଲେ, ଯେହେତୁ ଆମେ ଇନ ଗୁଟେ ବଡି କଭର କରିଥିବା ଡିଷ୍ଟାନ୍ସକେ ଆମେ ଅଲଗା ଅଲଗା ହିସାବେ ନଉଛୁଁ, ଆଉ ଆମେ ସେମାନଙ୍କୁ ମିଶେଇ କରି ଟୋଟାଲ ଡିଷ୍ଟାନ୍ସ, ଆଉ ସେମାନେ କଭର କରିଥିବାର ଅଲଗା ଅଲଗା ଟାଇମକେ ଟୋଟାଲ ଟାଇମ ବୋଲିକରି ନଉଛୁଁ, ତ ଏନ୍ତା କେସ୍‌ରେ ସ୍ପିଡକେ କାଣା କୁହାଯାଏସି? ଏଭାରେଜ ସ୍ପିଡ ବୋଲିକରି କୁହାଯାଏସି। ଏଭାରେଜ ମାନେ କାଣା? ଆମେ ଯଦି ଗୁଟେ ଟୋଟାଲ ଜିନିଷଟେ ନଉଛୁଁ, ତ ସେ ଟୋଟାଲ ଜିନିଷରେ ଯେନ୍ଟା କି କମନ ଆସବା, ସେଟାକେ ଆମେ କାଣା କହେସୁଁ? ଏଭାରେଜ କହେସୁଁ। ତ ଇତାର ମାନେ କାଣା ଯେ ଯଦି ହୁଏତ ବରଗଡ଼ରୁ ବଲାଙ୍ଗୀରକେ ମୁଭ୍ କଲା ବେଲକେ ଗୁଟେ ବଡିଟେ ପହଲା 40 କିଲୋମିଟରକେ 2 ଘଣ୍ଟା ନେଇଛେ, ଆଉ ତାର ନେକ୍ସଟ 20 କିଲୋମିଟରକେ 1 ଘଣ୍ଟା ନେଇଛେ, କିନ୍ତୁ ଯଦି ଆମକୁ ଜଣେ ପଚରାବା ଯେ ସେହି ବ୍ୟକ୍ତିର ଇ ପ୍ରକାର ମୋସନ ପରଫର୍ମ କଲା ବେଲକେ ବରଗଡ଼ରୁ ବଲାଙ୍ଗୀରରେ ତାର ସ୍ପିଡ କେତେ ଥିଲା, ତ ଆମେ ସିଧା କହିପାରମା କାଣା, ତାର ଏଭାରେଜ ସ୍ପିଡ ବା ସ୍ପିଡଟା 20 କିଲୋମିଟର ପର ଆୱାର ଥିଲା। କିନ୍ତୁ ପିଲେ, ଜେନେରାଲି ସ୍ପିଡକେ ଷ୍ଟାଣ୍ଡାର୍ଡ ବା ଇଣ୍ଟରନ୍ୟାସନାଲ ସିଷ୍ଟମ ଅଫ ୟୁନିଟ ହିସାବେ ବା SI unit ହିସାବେ ସ୍ପିଡକେ ମିଟର ପର ସେକେଣ୍ଡ, କାଣା କହେନି ମୁଇଁ? ମିଟର ପର ସେକେଣ୍ଡରେ ଇ ୟୁନିଟ ୟୁଜ କରି କରି ସ୍ପିଡକେ ଏକ୍ସପ୍ରେସ କରା ହେଇଥିସି। ଆଉ ଆମେ ଇନ ଯେତେ ବି ପଢ଼ନା, ଇନ ଆମେ କାଣା ପଢୁଥିନା? କିଲୋମିଟର ପର ଆୱାର ୟୁନିଟରେ। ତ ଆବେ ଆମେ ଶିଖମା କାଣା ଯେ କିଲୋମିଟର ପର ଆୱାର ୟୁନିଟକେ ଆମେ କେନ୍ତା କରି ମିଟର ପର ସେକେଣ୍ଡ ୟୁନିଟରେ କନଭର୍ଟ କରି ପାରମା। ତ ଚାଲ, ଇଟାକେ ବି ଗୁଟେ ଆମେ କାଣା ଏକ୍ଜାମ୍ପଲ ହିସାବେ ଶିଖମା। ଧର, ଗୁଟେ ବଡିଟେ 60 କିଲୋମିଟର ପର ଆୱାର ଇ ସ୍ପିଡରେ ମୁଭ୍ କରୁଛେ। ପିଲେ, ଆମେ ଜାନିଛୁ କାଣା, 1 କିଲୋମିଟର ସମାନ କେତେ? 1000 ମିଟର। ଠିକ୍ ସେନ୍ତା ଦେଖ, 1 ଆୱାର ବେଲେ କେତେ? 1 ଆୱାର ବେଲେ ହଉଛେ 60 ମିନିଟ। ଆଉ 1 ମିନିଟ ବେଲେ କେତେ? 1 ମିନିଟ ମାନେ ହଉଛେ 60 ସେକେଣ୍ଡ। ତାର ମାନେ 1 ଆୱାର ଇକ୍ୱାଲ ଟୁ ହଉଛେ 60 ମିନିଟ, ଆଉ 60 ମିନିଟ ଇକ୍ୱାଲ ଟୁ କେତେ? 60 ମଲ୍ଟିପ୍ଲାଏଡ ବାଇ 60, ମାନେ କାଣା? 3600 ସେକେଣ୍ଡ। ତ ଆବେ ଆମେ କାଣା କର୍ମା ଦେଖ, 60କେ 60 ଲେଖିଦେମା। କିଲୋମିଟର ଜାଗାରେ ଆମେ 1 କିଲୋମିଟର ଇକ୍ୱାଲ ଟୁ ଯେହେତୁ 1000 ମିଟର ହେସି, ତ ଆମେ ଏବେ କାଣା କର୍ମା? 60 ମଲ୍ଟିପ୍ଲାଏଡ ବାଇ 1000 ଡିଭାଇଡେଡ ବାଇ 1 ଆୱାର ଇକ୍ୱାଲ ଟୁ କେତେ? 3600 ସେକେଣ୍ଡ। ତ ଏବେ ଆମେ ଡିଭାଇଡେଡ ବାଇ କର୍ମା କାଣା? 3600 ସେକେଣ୍ଡ। ଆଉ ଯେତେବେଲେ ଆମେ ଇଟାକେ ସଲଭ କର୍ମା, ତ ଆମେ ଇଟା କାଣା ପାଏମା ଏବେ ଦେଖ, 50 divided by 3 equal to 16.33 metre ପ୍ରତି ସେକେଣ୍ଡ। ତ ପିଲେ, ଯେତେବେଲେ ଦେଖବ କାଣା, ଯେତେବେଲେ ବି ଆମେ କିଲୋମିଟର ପର ଆୱାରକେ ମିଟର ପର ସେକେଣ୍ଡରେ କନଭର୍ଟ କର୍ମା, ସେତେବେଲେ ଆମକୁ ସେ ଯେନ୍ ମ୍ୟାଗ୍ନିଚ୍ୟୁଡଟା ଦେଇଥିବା ବା ଯେନ୍ ଆମକୁ ୟୁନିଟ ଦେଇଥିବା, ଆମକୁ ଯେନ୍ ଭ୍ୟାଲ୍ୟୁ ଦେଇଥିବା, ସେ ଭ୍ୟାଲ୍ୟୁରେ ଆମକୁ 1000 ଡିଭାଇଡେଡ ବାଇ 3600 ମଲ୍ଟିପ୍ଲାଏ କରବାର୍‌କେ ପଡ଼ବା। ଆଉ ସବୁବେଲେ ପିଲେ ତୁମେ ଇଟାକେ ଆହୁରି ଯଦି ସିମ୍ପଲ କରବାର୍ ଲାଗି ଚାହବ କାଲକୁଲେସନକେ, ତ ସବୁବେଲେ ଦେଖବ 1000 ଡିଭାଇଡେଡ ବାଇ 3600 ର ଭ୍ୟାଲ୍ୟୁଟା 5 ବାଇ 18 ହେସି। ସେଥିର୍ ଲାଗି ତମକୁ ଯେତେବେଲେ କୌଣସି ବି ସ୍ପିଡର ଭ୍ୟାଲ୍ୟୁକେ କିଲୋମିଟର ପର ଆୱାରରୁ ମିଟର ପର ସେକେଣ୍ଡରେ କନଭର୍ଟ କରବାର୍‌କେ ପଡ଼ବା, ତ ତୁମେ ସିଧା ସେ ଭ୍ୟାଲ୍ୟୁ ସାଙ୍ଗେ 5 ଡିଭାଇଡେଡ ବାଇ 18କେ ମଲ୍ଟିପ୍ଲାଏ କରି ପାରବ। ଆଉ ଯେତେବେଲେ ଆମେ କୌଣସି ବି ଭ୍ୟାଲ୍ୟୁକେ 5 ଡିଭାଇଡେଡ ବାଇ 18 ସାଙ୍ଗେ ମଲ୍ଟିପ୍ଲାଏ କର୍ମା, ସେଟା କିଲୋମିଟର ପର ଆୱାରରୁ ମିଟର ପର ସେକେଣ୍ଡରେ କନଭର୍ଟ ହେଇଯିବା। ତ ପିଲେ, ସ୍ପିଡ ବି କାଣା, ସବୁବେଲେ ଗୁଟେ ବଡିଟେ ଯେତେବେଲେ ମୁଭ୍ କରସି, ସମାନ ଟାଇମର ଇଣ୍ଟରଭାଲରେ ସେମାନେ ସବୁବେଲେ ସମାନ ଡିଷ୍ଟାନ୍ସ କଭର କରି ନି ଥାନ୍। କିନ୍ତୁ କେତେଟା କେସ୍ରେ କାଣା ହେସି, ଗୁଟେ ବଡିଟା ସମାନ ଟାଇମର ଇଣ୍ଟରଭାଲରେ ସମାନ ଡିଷ୍ଟାନ୍ସ ବି କଭର କରିଥିସି। ତ ଯେତେବେଲେ ଗୁଟେ ବଡି ମୋସନ ପରଫର୍ମ କଲା ବେଲକେ ସମାନ ଟାଇମର ଇଣ୍ଟରଭାଲରେ ସମାନ ଡିଷ୍ଟାନ୍ସ କଭର କରିଥିସି, ସେହି ପ୍ରକାରର ବଡିର ମୋସନକେ ୟୁନିଫର୍ମ ମୋସନ ବୋଲିକରି କୁହାଯାଏସି। କାଣା କୁହାଯାଏସି? Uniform motion. ଆଉ ୟୁନିଫର୍ମ ମୋସନ ବେଲେ ଆମେ ଲେଖିପାରମା କାଣା? If a body covers equal distance in equal interval of time, then it is called as uniform motion. ଆଉ equal interval of time ରେ equal distance cover କରସି, ତାର ମାନେ କାଣା? ଧର ମୁଇଁ ମୋର୍ ଟାଇମର ଇଣ୍ଟରଭାଲଟା 2 ସେକେଣ୍ଡ ନେନି, ତାହେଲେ ଯଦି ଗୁଟେ ବଡିଟେ A ରୁ B ପୋଜିସନକେ ଗଲା ବେଲକେ ସେ ଯଦି 8 ସେକେଣ୍ଡ ଲଗଉଛେ, ଆଉ ଇମକର ଭିତରେ ଡିଷ୍ଟାନ୍ସ ବି ହଉଛେ କେତେ? 8 ମିଟର। ତାର ମାନେ କାଣା? ସେ ପ୍ରତି 2 ସେକେଣ୍ଡରେ 2 ମିଟର ଡିଷ୍ଟାନ୍ସ କଭର କରୁଛେ। ମାନେ କାଣା? ପହଲା 2 ସେକେଣ୍ଡରେ ବି 2 ମିଟର, 2 ନମ୍ବର 2 ସେକେଣ୍ଡରେ ବି 2 ମିଟର, ଏଗେନ୍ ନେକ୍ସଟ 2 ସେକେଣ୍ଡରେ ବି 2 ମିଟର, ଆଉ ନେକ୍ସଟ 2 ସେକେଣ୍ଡରେ ବି 2 ମିଟର ଡିଷ୍ଟାନ୍ସ ସେ କଭର କରୁଛେ। ମାନେ କାଣା ଯେ ଇକ୍ୱାଲ ଟାଇମରେ ଇକ୍ୱାଲ ଡିଷ୍ଟାନ୍ସ କଭର କରୁଛେ। କିନ୍ତୁ ଯଦି ଗୁଟେ ବଡିଟେ ମୋସନ ପରଫର୍ମ କଲା ବେଲକେ ଇକ୍ୱାଲ ଇଣ୍ଟରଭାଲର ଟାଇମରେ ସେ ଅନଇକ୍ୱାଲ ଡିଷ୍ଟାନ୍ସ କଭର କରବା, ତାର ମାନେ କାଣା? ସେହି ଇକ୍ୱାଲ ଇଣ୍ଟରଭାଲ ଅଫ ଟାଇମ ବା 2-2 ସେକେଣ୍ଡର ଇଣ୍ଟରଭାଲ ଅଫ ଟାଇମରେ ମନେକର ସେ ପହେଲା 4 ମିଟର ଦୂରତା କଭର କଲା ବା 4 ମିଟର ଡିଷ୍ଟାନ୍ସ କଭର କଲା, ଦେନ୍ ସେ କଭର କଲା କେତେ? 1 ମିଟର। ଏଗେନ୍ ସେ କଭର କଲା 1 ମିଟର, ଆଉ ନେକ୍ସଟ ସେ କଭର କଲା 2 ମିଟର। ମାନେ ଏନ୍ତା କରି କରି ଟୋଟାଲ ସେ କେତେ? 4 ପ୍ଲସ୍ 1 ପ୍ଲସ୍ 1 ପ୍ଲସ୍ 2 ବା 8 ମିଟର ଡିଷ୍ଟାନ୍ସ କଭର କଲା। ବା ଇନ କାଣା ହେଲା ଦେଖ, ସେ ଟାଇମ ଇଣ୍ଟରଭାଲଟା ସମାନ ଅଛେ ବା ଯଦି ଇକ୍ୱାଲ ଇଣ୍ଟରଭାଲ ଅଫ ଟାଇମରେ ସେ ଅନଇକ୍ୱାଲ ଡିଷ୍ଟାନ୍ସ କଭର କଲା, କିମ୍ବା ଯଦି ଇ ଇକ୍ୱାଲ ଡିଷ୍ଟାନ୍ସକେ ବା ଧର 2 ମିଟର, 2 ମିଟର ଆଉ 2 ମିଟର, ଇ ଇକ୍ୱାଲ ଡିଷ୍ଟାନ୍ସକେ ସେ ଅନଇକ୍ୱାଲ ଟାଇମରେ ଧର ଇ କଭର କଲା, ମାନେ କାଣା? ପହଲା 2 ମିଟରକେ ସେ 3 ସେକେଣ୍ଡ ଲଗାଲା, ନେକ୍ସଟ 2 ମିଟରକେ ସେ 1 ସେକେଣ୍ଡ ଲଗାଲା, ତାର ନେକ୍ସଟ 2 ମିଟରକେ ସେ 2 ସେକେଣ୍ଡ ଲଗାଲା, 3, 2, 5 ପ୍ଲସ୍ 6, ଆଉ ଏଗେନ୍ ସେ ନେକ୍ସଟ 2 ମିଟରକେ 2 ସେକେଣ୍ଡ ଲଗାଲା। ତାର ମାନେ କାଣା ହେଲା ଇନ ଦେଖ, ପହଲା କେସ୍ରେ କାଣା ହେଲା? ପହଲା କେସ୍ରେ କାଣା ହେଲା? ଇକ୍ୱାଲ ଇଣ୍ଟରଭାଲ ଅଫ ଟାଇମରେ ଅନଇକ୍ୱାଲ ଡିଷ୍ଟାନ୍ସ କଭର କଲା। ଆଉ 2 ନମ୍ବର କେସ୍ରେ କାଣା ହେଲା? ଇକ୍ୱାଲ ଡିଷ୍ଟାନ୍ସକେ ଅନଇକ୍ୱାଲ ଇଣ୍ଟରଭାଲ ଅଫ ଟାଇମରେ ସେ କଭର କଲା। ବା ଯେତେବେଲେ ବି ଗୁଟେ ବଡି ମୋସନ ପରଫର୍ମ କଲା ବେଲକେ ଇକ୍ୱାଲ ଡିଷ୍ଟାନ୍ସ ଅଫ ଟାଇମକେ ଅନଇକ୍ୱାଲ ଟାଇମ ଇଣ୍ଟରଭାଲରେ କଭର କରସି, କିମ୍ବା ଇକ୍ୱାଲ ଟାଇମ ଇଣ୍ଟରଭାଲରେ ଅନଇକ୍ୱାଲ ଡିଷ୍ଟାନ୍ସ କଭର କରିଥିସି, ସେତେବେଲେ ଆମେ ସେ ବଡିକେ ୟୁନିଫର୍ମ ନାଇଁ, ନନ୍ ୟୁନିଫର୍ମ ମୋସନ ପରଫର୍ମ କରୁଛେ ବୋଲି କହେମା। ତାହେଲେ ଆମେ ନନ୍ ୟୁନିଫର୍ମ ମୋସନ ବେଲେ ଲେଖି ପାରମା କାଣା? ଆମେ ନନ୍ ୟୁନିଫର୍ମ ମୋସନ ବେଲେ ଲେଖି ପାରମା ଯେ when a body covers unequal distance in equal interval of time or equal distance in unequal interval of time, then the body is said to be in non-uniform motion. ତ ପିଲେ, ତୁମେ ବୁଝି ପାରିଥିବ ମୁଇଁ ଆଶା କରୁଛେଁ ଯେ ୟୁନିଫର୍ମ ମୋସନ ଆଉ ନନ୍ ୟୁନିଫର୍ମ ମୋସନ ଭିତରେ ଡିଫରେନ୍ସ କାଣା ଏ। ତ ପିଲେ, ସ୍ପିଡ ଜାନବାର୍ ଲାଗି ଆମେ କାଣା କରୁଥୁ ନା, ସ୍ପିଡ ଜାନବାର୍ ଲାଗି ଆମେ ଗୁଟେ ବଡିଟେ ସେ ଗୁଟେ ସ୍ପେସିଫିକ ଟାଇମ ପିରିୟଡ ଭିତରେ ସେ କେତେ ଡିଷ୍ଟାନ୍ସ କଭର କରିଛେ ଯେ ଆମେ ସେଟାକେ ଜାନୁଥୁ ନା। ତାର ମାନେ ଆମେ କାଣା କରୁଥୁ ନା, ସ୍ପିଡ ଜାନବାର୍ ଲାଗି ଆମେ ଡିଷ୍ଟାନ୍ସ ଡିଭାଇଡେଡ ବାଇ ଟାଇମ କରୁଥୁ ନା। କିନ୍ତୁ ଯଦି ଆମେ ଏଇ ଡିଷ୍ଟାନ୍ସ ଜାଗାରେ ଏବେ ଲେଖିଦେମା କାଣା? ଡିସପ୍ଲେସମେଣ୍ଟ। କାଣା ଆମେ ଲେଖମା? ଡିସପ୍ଲେସମେଣ୍ଟ। ଆଉ ଆମେ ଜାନିଛୁ କାଣା ଯେ ଗୁଟେ ବଡିଟେ ତାର ଟୋଟାଲ ଜର୍ନି ଭିତରେ ଯେତେ ବି ପାଥ କଭର କରିଥିସି, ସେଟାକେ ଆମେ କାଣା ଡିଷ୍ଟାନ୍ସ ବୋଲି କହେସୁଁ। ଆଉ ସେ ତାର ମୋସନ ପରଫର୍ମ କରି ସାରଲା ପରେ ସେ ପଏଣ୍ଟ ଅଫ ଅରିଜିନ ଆଉ ଏଣ୍ଡ ପଏଣ୍ଟ ଭିତରେ ଥିବା ସର୍ଟେଷ୍ଟ ଡିଷ୍ଟାନ୍ସକେ ଆମେ କାଣା ଡିସପ୍ଲେସମେଣ୍ଟ କହିଥିସୁଁ। ତ ଯେତେବେଲେ ଆମେ ଗୁଟେ ବଡି ମୋସନ ପରଫର୍ମ କରି ସାରଲା ପରେ ତାର ଡିଷ୍ଟାନ୍ସ ବାଇ ଟାଇମ ନି କରି କରି ଆମେ ଯେତେବେଲେ କାଣା ଡିସପ୍ଲେସମେଣ୍ଟ ବାଇ ଟାଇମ କରିଦେମା, ଏବେ ଇଟାକେ ସେ ବଡିର ସ୍ପିଡ ନି କହି କରି କାଣା ଭେଲୋସିଟି ବୋଲି କରି କୁହା ଯାଇଥିସି। କାଣା କୁହାଯାଏସି? ଭେଲୋସିଟି। ବା ଆମେ ଏବେ ଭେଲୋସିଟି ବୋଇଲେ ଲେଖି ପାରମା କାଣା ଯେ the displacement covered by a body per unit time is called as velocity. ତାର ମାନେ କାଣା? ଯେତେବେଲେ ଆମେ ସ୍ପିଡ ବାହାର କରୁଥିନା, ଆମେ କହୁଥିନା କାଣା ଯେ ଗୁଟେ ବଡିଟେ ଗୁଟେ ଡିଷ୍ଟାନ୍ସ କଭର କରବାର ଲାଗି ଯେତେ ଟାଇମ ନେଇଛେ, ସେଟାକେ ଆମେ ସ୍ପିଡ କହୁଥିନା। କିନ୍ତୁ ଗୁଟେ ବଡିଟେ ଗୁଟେ ଡିସପ୍ଲେସମେଣ୍ଟ କଭର କରବାର ଲାଗି ଯେତେ ଟାଇମ ନେବା, ଆମେ ସେଟାକେ ତାର ଭେଲୋସିଟି ବୋଲିକରି କହେମା। ପିଲେ, ଯେନ୍ତା ଆମେ ସ୍ପିଡକେ ୟୁନିଫର୍ମ ସ୍ପିଡ ଆଉ ନନ୍ ୟୁନିଫର୍ମ ସ୍ପିଡକେ ଡିଭାଇଡ କରିଥିନା, depending upon the path covered and time taken for it, like that we can also divide the velocity into uniform velocity and non-uniform velocity. ଆଉ ଇନ ବି ଠିକ୍ ସେନ୍ତା କାଣା, ଯଦି ଗୁଟେ ବଡିଟେ ସ୍ପେସିଫିକ ଟାଇମ ଇଣ୍ଟରଭାଲରେ ସ୍ପେସିଫିକ ଡିସପ୍ଲେସମେଣ୍ଟ କଭର କରବା, ତ ଆମେ ଇଟାକେ କାଣା କହେମା? ତାର ୟୁନିଫର୍ମ ଭେଲୋସିଟି କହେମା। ଆଉ ଯେତେବେଲେ ଗୁଟେ ବଡିଟେ ସ୍ପେସିଫିକ ଟାଇମ ଇଣ୍ଟରଭାଲରେ ଅନଇକ୍ୱାଲ ଡିସପ୍ଲେସମେଣ୍ଟ କଭର କରବା, ସେଟାକେ ଆମେ ତାର ନନ୍ ୟୁନିଫର୍ମ ଭେଲୋସିଟି ବୋଲିକରି କହେମା। ଆଉ ୟୁନିଫର୍ମ ଭେଲୋସିଟି ଯେତେବେଲେ ଆମେ ବାହାର କରମା, ଯଦି ଗୁଟେ ବଡିଟେ ଗୁଟେ ସିଙ୍ଗଲ ଡିରେକ୍ସନରେ ହିଁ ମୁଭ୍ କରୁଛେ, ଆଉ ପ୍ରତିଟା ଡିଷ୍ଟାନ୍ସକେ ବା ଗୁଟେ ସ୍ପେସିଫିକ ଡିଷ୍ଟାନ୍ସକେ ଗୁଟେ ସ୍ପେସିଫିକ ଟାଇମ ଇଣ୍ଟରଭାଲରେ ହିଁ ବା ଇକ୍ୱାଲ ଟାଇମରେ କଭର କରୁଛେ, ସେଟାକେ ଆମେ ୟୁନିଫର୍ମ ଭେଲୋସିଟି ବୋଲିକରି କହେମା। କିନ୍ତୁ ଯଦି ଗୁଟେ ବଡିଟେ ସେହି ସମାନ ଡିରେକ୍ସନରେ ମୁଭ୍ କରୁଛେ, ଆଉ ଯଦି ସେ ଇକ୍ୱାଲ ଇଣ୍ଟରଭାଲ ଅଫ ଟାଇମରେ ଅନଇକ୍ୱାଲ ଡିସପ୍ଲେସମେଣ୍ଟ କଭର କରୁଛେ, ତାହେଲେ ସେଟାକେ ଆମେ କାଣା ନନ୍ ୟୁନିଫର୍ମ ଭେଲୋସିଟି ବୋଲିକରି କହେମା। ତ ପିଲେ, ଯେତେବେଲେ ଭେଲୋସିଟିଟା ୟୁନିଫର୍ମ ଥିସି, ସେତେବେଲେ ଆମେ କାଣା ସିମ୍ପଲି ଡିସପ୍ଲେସମେଣ୍ଟକେ ଡିଭାଇଡେଡ ବାଇ ଟାଇମ କରି କରି ଆମେ ଭେଲୋସିଟିର ଭ୍ୟାଲ୍ୟୁଟା ଜାନି ପାରମା। କିନ୍ତୁ ଯଦି ଗୁଟେ ବଡିଟେ ନନ୍ ୟୁନିଫର୍ମ ଭେଲୋସିଟି ପରଫର୍ମ କରୁଛେ ବା କାଣା, ଯଦି ସେ ବଡିଟା ଇକ୍ୱାଲ ଇଣ୍ଟରଭାଲ ଅଫ ଟାଇମରେ ଅନଇକ୍ୱାଲ ଡିସପ୍ଲେସମେଣ୍ଟ କଭର କରୁଛେ କିମ୍ବା ଇକ୍ୱାଲ ଡିସପ୍ଲେସମେଣ୍ଟକେ କଭର କରବାର ଲାଗି ସେ ଅନଇକ୍ୱାଲ ଟାଇମ ନଉଛେ, ସେ କେସରେ ବା ନନ୍ ୟୁନିଫର୍ମ ଭେଲୋସିଟି ଯଦି ଗୁଟେ ବଡି ପରଫର୍ମ କରୁଛେ, ସେହି କେସରେ ଆମକୁ ଏଭାରେଜ ଭେଲୋସିଟି ବାହାର କରବାରକେ ଆମକୁ କାଣା ଗୁଟେ ବଡିର ଇନିସିଆଲ ଭେଲୋସିଟି ସାଙ୍ଗେ ତାର ଫାଇନାଲ ଭେଲୋସିଟିକେ ସମ୍ କରବାରକେ ପଡ଼ବା। ଆଉ ଇଟାକେ ଆମେ କାଣା କରମା, 2 ସାଙ୍ଗେ ଡିଭାଇଡ କରି ଦେମା। ତ ଇନ କାଣା ହେସି? U ବେଲେ ହଉଛେ କାଣା? ଇନିସିଆଲ ଭେଲୋସିଟି, ବା ବଡିଟା ଯେତେବେଲେ ତାର ମୋସନ ଷ୍ଟାର୍ଟ କଲା, ସେହି ସମୟରେ ସେ ବଡିର ଭେଲୋସିଟି କେତେ ଥିଲା। ଆଉ 2 ନମ୍ବର ହଉଛେ କାଣା? ଫାଇନାଲ ଭେଲୋସିଟି, ବା ଯେତେବେଲେ ସେ ବଡିଟା ଏଣ୍ଡ ପଏଣ୍ଟକେ ପହଞ୍ଚିଲା ବା ତାର ମୋସନ ବନ୍ଦ କଲା, ସେହି ଟାଇମରେ ତାର ଭେଲୋସିଟି ଯେତେ ଥିଲା, ସେଟାକେ କାଣା କୁହାଯାଏସି? ଫାଇନାଲ ଭେଲୋସିଟି କୁହାଯାଏସି। ତ ଦେଖ, ଇଟାକେ ମୁଇଁ ଆମେ ଗୁଟେ ଏକ୍ଜାମ୍ପଲରେ ନେଇକରି ଡିସ୍କସ୍ କର୍ମା। ମନେ କର, ଆମେ ଜାଣିଛୁ କାଣା ଯେ ବରଗଡ଼ରୁ ବଲାଙ୍ଗୀରକେ ରାସ୍ତାଟା କାଣା ବାଁକ୍ ଟାକ୍ ବାଁକ୍ ଟାକ୍ ହେଇକରି ଅଛେ। କିନ୍ତୁ ମନେ କର ଆମେ କାଣା କର୍ମା, ବରଗଡ଼ରୁ ବଲାଙ୍ଗୀରକେ କାଣା ଗୁଟେ ଷ୍ଟ୍ରେଟ୍ ରାସ୍ତା ବନେଇଦେମା। ଆଉ ଯଦି ଗୁଟେ ଷ୍ଟ୍ରେଟ୍ ରାସ୍ତା, ଗୁଟେ ହିଁ ଡିରେକ୍ସନରେ ଗୁଟେ ରାସ୍ତାଟେ ଅଛେ, ଆଉ ସେଥିରେ ଯଦି ଗୁଟେ ବାଇକଟେ କି କୌଣସି ଗୁଟେ ଭେହିକିଲଟେ ମୁଭ୍ କରୁଛେ, ତାର ମାନେ କାଣା? ସେ ଭେହିକିଲଟା ଏବେ ସ୍ପିଡ ନେଇ କହିକରି ଆମେ ତାହାକେ କାଣା ତାର ଭେଲୋସିଟି ଦେଖଉଛେ ବୋଲିକରି କହେମା, କାହିଁକି ନା ସେ ବଡିଟା only in one direction motion perform କରୁଛେ। ଆଉ ମନେ କର ଇ ବରଗଡ଼ରୁ ବଲାଙ୍ଗୀର ଗଲା ବେଲକେ ଇ ବଡିଟା ତାର ଭେଲୋସିଟିର ରେଟଟା ଚେଞ୍ଜ କରି କରି ଗଲା ବା ସେ ନନ୍ ୟୁନିଫର୍ମ ଭେଲୋସିଟି ଦେଖାଲା। କିନ୍ତୁ ଯେତେବେଲେ ସେ ଭେହିକିଲଟା ବରଗଡ଼ରୁ ତାର ମୁଭମେଣ୍ଟ ଷ୍ଟାର୍ଟ କଲା, ସେତେବେଲେ ତାର ଇନିସିଆଲ ଭେଲୋସିଟି ଥିଲା କେତେ? ମନେ କର 4 ମିଟର ପ୍ରତି ସେକେଣ୍ଡ, ବା ସେ କାଣା ପ୍ରତି ସେକେଣ୍ଡରେ 4 ମିଟର ଗତି କରୁଥିଲା। କିନ୍ତୁ ଯେତେବେଲେ ସେ ବଲାଙ୍ଗୀରକେ ପହଞ୍ଚିଲା, ସେତେବେଲେ ତାର ଭେଲୋସିଟି ଥିଲା କେତେ? ମନେ କର 8 ମିଟର ପ୍ରତି ସେକେଣ୍ଡ। ଆଉ ଇ କେସରେ ଯଦି ଆମକୁ ପଚରାବା ଯେ ସେ ବଡିର ଏଭାରେଜ ଭେଲୋସିଟି ଥ୍ରୁ ଆଉଟ୍ ଦି ରୋଡ କେତେ ଥିଲା, ତ ଆମେ ଯେନ୍ତା କାଣା କରୁଥିନା, ଯେତେବେଲେ ଆମେ ଏଭାରେଜ ସ୍ପିଡ ବାହାର କରୁଥିନା, ଆମେ ଟୋଟାଲ ଡିଷ୍ଟାନ୍ସକେ ଟୋଟାଲ ଟାଇମ ଟେକେନ୍ ସାଙ୍ଗେ ଡିଭାଇଡ କରୁଥିନା। କିନ୍ତୁ ଯଦି ଆମକୁ ଜଣେ ଏଭାରେଜ ଭେଲୋସିଟି ବାହାର କରବାର୍‌କେ କହେବା, ସେ ଜାଗାରେ ଆମେ କାଣା କର୍ମା? ଇନିସିଆଲ ଭେଲୋସିଟିକେ ଫାଇନାଲ ଭେଲୋସିଟି ସାଙ୍ଗେ ମିଶେଇ କରି ସେଟାକେ ଆମେ 2 ସାଙ୍ଗେ ଡିଭାଇଡ କରି ଦେମା। ମାନେ ଇଟା ହେଇଯିବା କାଣା? 12 ବାଇ 2 ଇକ୍ୱାଲ ଟୁ 6 ମିଟର ପ୍ରତି ସେକେଣ୍ଡ। ବୁଝି ହେଲା? ତ ଚାଲ ପିଲେ, ଆଜି ଡିସ୍କସନ୍‌କେ ଆମେ ଇନ ରଖମା। ଆଉ ଆମେ କିଛି ମୁଇଁ ତମକୁ ନମ୍ବର ଦେମି, ଯେନ୍ ନମ୍ବରକେ ପ୍ରାକ୍ଟିସ କଲେ ଆଜି ଯେନ୍ ଆମେ ଡିସ୍କସ୍ କନା, ସେଟାକେ ତୁମେ ଆରାମରେ ବୁଝି ପାରବ। ତ ଦେଖ, ପହେଲା ଆମେ କେତେଟା ଟର୍ମ ଲେଖିଛେଁ, ଯାହାର ଡେଫିନେସନ୍ ତୁମେ ଲେଖବ, ଯେନ୍ତା କି କାଣା? Speed, velocity, uniform velocity and non uniform velocity। 2 ନମ୍ବରରେ କାଣା କରାହେବା? ମୁଇଁ ଦୁଇଟା ଭ୍ୟାଲ୍ୟୁ ଲେଖିଛେଁ ସ୍ପିଡର ବା ଭେଲୋସିଟିର, ତୁମେ ଯାହା ବି ତାହାକେ କନସିଡର କରିପାର, ଯାହାକେ କି କିଲୋମିଟର ପର ଆୱାର ୟୁନିଟରେ ଅଛେ, ଯାହାକି SI unit, ଯେନ୍ଟାକି ହଉଛେ କାଣା ମିଟର ପର ସେକେଣ୍ଡରେ ତୁମେ କନଭର୍ଟ କରବ। ଆଉ 3 ନମ୍ବର ହଉଛେ କାଣା, ଯଦି ଗୁଟେ ବଡିଟେ ଯେତେବେଲେ ତାର ମୁଭମେଣ୍ଟ ଷ୍ଟାର୍ଟ କଲା, ସେ ମୁଭମେଣ୍ଟ ବେଲକେ ବା ମୋସନ ପରଫର୍ମ କଲା ବେଲକେ ତାର ଇନିସିଆଲ ଭେଲୋସିଟିଟା 50 ମିଟର ପର ସେକେଣ୍ଡ ଥିଲା, ଆଉ ଯେତେବେଲେ ସେ ତାର ମୋସନ ଏଣ୍ଡ କଲା ବା ତାର ଫାଇନାଲ ପଏଣ୍ଟକେ ପହଞ୍ଚିଲା, ସେତେବେଲେ ଦେଖାଗଲା କାଣା, ତାର ଫାଇନାଲ ଭେଲୋସିଟିଟା 60 ମିଟର ପ୍ରତି ସେକେଣ୍ଡ ଥିଲା। ତାହେଲେ ସେ ବଡିର ଏଭାରେଜ ଭେଲୋସିଟି କେତେ ଥିଲା? ଆଉ ସେ ଏଭାରେଜ ଭେଲୋସିଟି କାଣା ପିଲେ ଦେଖ, ଆମେ ଯେହେତୁ ଇଟା ଦୁଇଟା ମିଟର ପର ସେକେଣ୍ଡରେ ନେଇଛୁଁ, ତ ସେଟା ବି କାଣା ମିଟର ପର ସେକେଣ୍ଡରେ ବାହାରବା। ଆଉ ଯେନ୍ ଭ୍ୟାଲ୍ୟୁ ବାହାରବା, ସେ ଭ୍ୟାଲ୍ୟୁକେ ମିଟର ପର ସେକେଣ୍ଡରୁ ଏବେ କାଣା କିଲୋମିଟର ପର ଆୱାରରେ କନଭର୍ଟ କରବ। ମାନେ କାଣା, ଆମକୁ ସେ ବଡିର ଏଭାରେଜ ଭେଲୋସିଟିଟା both in meter per second and kilometer per hourରେ ଏକ୍ସପ୍ରେସ କରବାର ଅଛେ। ତ ମୋର୍ ଦୋସ୍ତମାନେ, ମୁଇଁ ଆଶା କରୁଛେଁ ଯେ ତମକୁ ମାନଙ୍କୁ ଭିଡିଓଟା ଭଲ୍ ଲାଗିଥିବା। ଯଦି ଭିଡିଓ ଭଲ୍ ଲାଗଲା, ବେଲେ ଭିଡିଓକେ ଲାଇକ୍ କରବ, ସେୟାର କରବ, ଆଉ ଚ୍ୟାନେଲଟାକେ ସବସ୍କ୍ରାଇବ୍ କରବାର ସାଙ୍ଗେ ସାଙ୍ଗେ ତାର୍ ପାଖରେ ଥିବା ଘଣ୍ଟି ବଟନକେ ଦବେଇ ଦେଇଥିବ, ଯାହାର ଫଳରେ ମୁଇଁ ଯେତେବେଲେ ବି ନୂଆ ଭିଡିଓ ଅପଲୋଡ କରମି, ସିଧା ମେସେଜଟା ତମର ମାନଙ୍କର ନିକେ ପହଞ୍ଚି ଯିବା, ଆଉ ତମେ ମାନେ ଆରାମସେ ମୋର୍ ଭିଡିଓକେ ଦେଖିପାରବ। ଧନ୍ୟବାଦ।